ସବକୁ ମୋର ଜୁହାର, ଜୟ ମା ସମଲେଇ। 2 ଦିନ ପରେ ଦିଆଲି ଆସୁଛେ। ଦିଆଲିରେ ଆମେ ଲକ୍ଷ୍ମୀ ପୂଜା କର୍ମା, ବହୁତ ପ୍ରକାର ଫଟକା ଫଟାମା। କିନ୍ତୁ ତାର ସାଙ୍ଗେ ଏନ୍ତା ଗୋଟେ ଜିନିଷ ଅଛି, ଯେନ୍ଟା କି ସେଟା ନି ହେଲେ ଆମର ଦିଆଲି ଅଧୁରା ଏ। କାଣା? ବହୁତ ପ୍ରକାରର ମିଠା। ତ ଆଜି ଚାଲୁନ୍ ଦେଖମା ଯେ ଆମର ଯେନ୍ ମିଠା ମାନେ ଅଛନ୍, ସେଟା ଖାଲି ମିଠା ସ୍ୱାଦ ନି ଦିଅନ୍, ସେଟା ଆମକୁ ଜୀବନର ବହୁତ ଗୁଡେ ଶିକ୍ଷା ବି ଦେସନ୍। ଯେନ୍ତା କି ରସଗୁଲ୍ଲା। ରସଗୁଲ୍ଲା ଦେଖୁନ୍, ପୁଚ ପୁଚ କରୁଥିସି, ତାକେ ଯେତେ ଚିପି ଦେମା ବେଲେ ଦବି ଯାଏସି, ଛାଡିଦେଲେ ଫେର ଗୋଲ ହେଇଯାଏସି। ତ ଠିକ ହେନ୍ତା ଆମେ ଇନ ରସଗୁଲ୍ଲା ନ ଶିଖମା ଯେ ଆମର ଲାଇଫ ରେ ଯେତେ ବି ପ୍ରୋବ୍ଲେମ ଆସୁ, ଯେତେ ବି ଅସୁବିଧା ହଉ, ଆମେ ହାର ନି ମାନିକିରି ଆମେ ଫେର ଆମର ପୂର୍ବ ଅବସ୍ଥାକେ ଫେରି ଯିମା। 2 ନମ୍ବରରେ ଆଇସି ଜିଲପି। ଜିଲପି ଦେଖୁନ୍, କେନ୍ଟା ତେଢା ଥିସି, କେନ୍ଟା ଗୋଲ ଥିସି, କେନ୍ଟା ମୋଟା ଥିସି, କେନ୍ଟା ପତଲା ଥିସି। କିନ୍ତୁ ତାର ଭିତରେ ଯେନ୍ ରସ ଥିସି, ସେ ରସ ଲାଗି ଲୋକ ତାକେ ପସନ୍ଦ କରସନ୍ ଆଉ ସେ ରସ ଲାଗି ସେଟା ମିଠା ଲାଗ୍ସି ଆଉ ଆମେ ତାକେ ଖାଇସୁଁ। ତ ଠିକ ହେନ୍ତା ଇନ ବି ଆମେ ଇନୁ ଶିଖମା ଯେ ଆମର ଚେହେରା ଯେନ୍ତା ବି ହଉ, ଆମର ଗୁଣ ଭଲ ଥିବା କଥା। ଯଦି ଆମର ଭିତରେ ଭଲ ଗୁଣ ଥିବା, ତାହେଲେ ଲୋକ ନିଶ୍ଚୟ ଆମକୁ ପସନ୍ଦ କରବେ। 3 ନମ୍ବର ହେଲା ବୁନ୍ଦି ଲଡୁ। ବୁନ୍ଦି ଲଡୁରେ ଛୋଟ ଛୋଟ ବୁନ୍ଦି ମିଶିକିରି ଲଡୁ ବନସି। ତ ଠିକ ସେନ୍ତା ଇନ ଆମେ ବୁନ୍ଦି ଲଡୁନୁ ଶିଖମା ଯେ ଛୋଟ ଛୋଟ କଦମ ବଢେଇକିରି ବି ଆମେ ଜୀବନରେ ବହୁତ ବଡ ସଫଳତା ନେଇ ପାରମା। 4 ନମ୍ବରରେ ହେଲା ସନପାପଡି। ସନପାପଡି କେ କେନ୍ତା ବ୍ୟବହାର କରସନ୍ ସବେ ଜାନିଛୁ। ବାକି ସେଟା ନି ହେଲେ ବି ଆମେ ଚଲି ନି ପାରୁ। କିଛି ନି ଥିଲେ ବି ଆମର ଘରେ ସନପାପଡି ଗୁଟେ ଆମେ ନେଇକିରି ବି ଲୋକର ଘରକେ ପଲେଇ ଯାଏସୁଁ କି ଦିଆଲିରେ ବି ସନପାପଡି ଗୁଟେ ପୁଡିଆ କେ ଦେଇକିରି ବି ଆମେ କାମ ଚଲାସୁଁ। ତ ଇନେ ସନପାପଡି କହେସି ଯେ ତମେ ମୋର ସାଙ୍ଗେ ଯେନ୍ତା ବି ବ୍ୟବହାର କର, ମୁଇଁ କାଲି ବି ଥିନି, ଆଜି ବି ଅଛେ, ସବୁଦିନ ମୁଇଁ ଥିନି। ତ ହେନ୍ତା ଇନ ଆମେ ଲୋକର ବ୍ୟବହାର କେ ନି ଦେଖିକିରି, ଲୋକର କଥା ନି ଶୁନିକିରି ଆମେ ବି ଆମର ଜୀବନର ଲକ୍ଷ୍ୟ ପଥରେ ଆଗକେ ବଢବା କଥା। ଆମେ ବି ଲୋକକେ ନି ଲୋକର କଥା ନି ଶୁନିକିରି ଜୀବନରେ ଆଗକେ ବଢମା। ହେଲା, ତାପରେ ଆଉ ଗୋଟେ କାଜୁ କତଲି। କାଜୁ କତଲି ଇନ କହେସି ଯେ ଏତକି ଶସ୍ତା ବି ନି ହେଇଯ ଯେ ରୋଡ ରେ ଚାଲୁଥିବା ଲୋକ ବି ତମର ଦାମ ବତେଇ ଦେବା। ତମର ଦାମ ଏତକି ବଢେଇ ଦିଅ ଯେ ବିଏମଡବ୍ଲୁ ରେ ବି ଯାଉଥିବା ଲୋକଟେ ଗାଡିରୁ ଉତରିକିରି ଦୁକାନ ଭିତର କେ ଯାଇକି ତମର ରେଟ ପଚରାବାର କେ ବାଧ୍ୟ ହେବା। ତ ହେନ୍ତା ଆମେ ବି ଇନ ଆମର ଭିତରେ ଏନ୍ତା ଗୁଣ ମାନକେ ବିକଶିତ କର୍ମା, ଡେଭଲପ କର୍ମା, ଯେନ୍ତା କି ଲୋକ ଆମକୁ ସମ୍ମାନ ଦେବା ଲାଗି ବାଧ୍ୟ ହେବେ।